ଜୁହାର, ଜୟ ମା ସମଲେଇ। ମୋର୍ ଆଉ ଗୁଟେ ନୂଆ ବ୍ଲଗ୍‌ରେ ଆପଣଙ୍କର ବହୁତ ବହୁତ ସ୍ୱାଗତ। ତ ସାଙ୍ଗମାନେ, ଆପଣମାନେ ଦେଖିପାରବେ, ଆମେ ବାହାରି ଯାଇଛୁ କେନ୍‌କେ ଗୁଟେ ଯିବାର୍ ଲାଗି। କେନ୍‌କେ ଯାଉଛୁ ଯେ ଟିକେ ଅଟକୁନ୍, ଆଗକେ ବତଉଛେଁ। ତ ଦେଖୁନ୍, ଆମେ ତିନି ମେପଲା ବାହାରିଛୁଁ। ଆମେ ତିନି ମେପଲା ଖାଲି ନାଇଁ, ମୋର୍ ମା ମୋର୍ ବାପା ବି ଯାଉଛନ୍। ତ ଫ୍ରେଣ୍ଡ, ଆମେ ଦେଖୁନ୍ ସାଲିଭଟାରେ ଅଟକିଛୁଁ, ଟିକେ ମିଠା ମୁଠି ନେବାର୍ ଥିଲା, ଡୁଙ୍ଗରିପାଲି ନେବାର୍ ଥିଲା, ବାକି ସେ ଭୁଲି ଗଲୁ, ଭୁଲି ଗଲୁ ବୋଲେ ନାଇଁ ଧ୍ୟାନ ଦେଇ ପାରଲୁ। ତ ଇଆଡ଼େ ଦେଖୁନ୍, ମିଷ୍ଟି ନାଚୁଛେ, ଟୁମୁକ୍ ଟୁମୁକ୍ ତାର ଚାଲୁଛେ ନ, ଯେନ ହେଲେ ନଚା ନୁଚି। ତ ଏଇଟା ମୋର୍ ମା ବାପା ସମସ୍ତେ ଆମେ ଅଟକିଥିଲୁ। ଇଆଡ଼େ ଆମେ ଦହି ଆଉ ପନିର ନୁରୁଥିଲୁ। ତ କେନ ନାଇଁ ମିଲଲା, ବାକି ଦହି ଟିକେ ମିଲିଗଲା, ଯେନ୍ ଦୋକାନେ ଥିଲି ସେନ ପଚରାଲି ତ ମିଲଲା। ତ ତାପରେ ନେଇକରି ପୁରା ପଲେଇ ଆସଲୁ, ମିଠା ଆଉ ଦହି କରି। ତ ମାମୁଁ ଘରକେ ଟିକେ ଯିମୁ, ମାମୁଁ ଘରେ ଦେଇଦେମୁ, ତାପରେ ପଲାମୁ। ଆମେ ଯାଉଛୁ ହେ କାମ ଘର ଗୁଟେ। ମୋର୍ ମାଇର୍ ବାପା ନା ଖରାପ ହେଇଛନ୍, ତ ଦେଖୁନ୍ ତାକର ଫଟୋ, କାଲିଆ ସାହୁ ବୋଲି ତାକର ନାଁ ଥିଲା। ତ ତାକର ସ୍ୱର୍ଗବାସ ହେଇଛେ, ତ ସେଥିର୍ଲାଗି ଆମେ ଏଇଟା ଯାଉଛୁଁ ବୋଲେ ଆସିଛୁଁ ଆମେ ଡୁଡ଼କାକେ, ଯେନ୍ଟାକି ମୋର୍ ମାଇର ମା ଘରେ। ତ ସେନ ସବୁ କରା ଚାଲୁଛେ ସବୁ, ଯେନ୍ଟା ବି ଦଶା କାର୍ଯ୍ୟ ସବୁ ହେସି, ତ ସେନ ଚାଲୁଥିଲା ଏଇଟା। ତ ଆମେ ସେଥିର୍ଲାଗି ଇନକେ ଆସିଛୁ ଫ୍ରେଣ୍ଡ, ଦେଖୁନ୍ ଏଇଟା। ତ ମୋର୍ ମା ଏଇଟା ଦେଖୁନ୍ ଫ୍ରେଣ୍ଡ, ଗୋଡ଼ ଧୋଉଛେ ଆମର ପ୍ରମୋଦର। କାଲି ମୋର୍ ମାଇ ଗୁଟେ ଟୁକେଲ୍, ତାକର ପିଲାପୁଲି ନାଇଁନ, ବୋଲେ ତାକର ଭାଇ କି କେହି ନାଇଁନ, ତ ସେଥିର୍ଲାଗି ଏଇଟା ପ୍ରମୋଦ ହିଁ କରୁଛେ ସବୁ, ଯେନ୍ଟାକି ମାମାର ବେଲକେ ବି କରିଥିଲା, ବୋଲେ ମୋର୍ ମାଇର ମାର ଟାଇମ୍‌ରେ ବି ପ୍ରମୋଦ ହିଁ ସବୁ ଗଙ୍ଗାକେ ନେଇଥିଲା, ଅସ୍ଥି ବିସର୍ଜନ କରିଥିଲା। ତ ଏଇଥର ବି କରାହେଇଥିଲା, ଏଇଟା ଆମର ପ୍ରମୋଦ ହିଁ ନେଇଛେ। ତ ଏଇଟା ଗଲା ଥରଟା ନା ସେନ ଖରାପ ହେଇଥିଲେ ଟୁଡୁଚାରେ, ତ ସେନ କରିଥିଲେ। ଆଉ ଏଇଥର ନା ଦାଦାଟା ଆମର ଡୁଡ଼କାରେ ଖରାପ ହେଇଛନ୍ ତାକର ଗାଁରେ, ତ ସେନ ଡୁଡ଼କାରେ ଏଇଟା ସବୁ କାର୍ଯ୍ୟ କରାହଉଛେ। ତ ସାଇଡ୍‌ରେ ଆମର କୈଳାସ ବାବୁ ଅଛନ୍, ସେ ଦିଆ ଥୁଆ କରୁଛନ୍। ତାପରେ ମୁଇଁ ଇହାଦେ ଗୋଡ଼ ଧୋଇମି। ତାରପରେ ଫ୍ରେଣ୍ଡ, ଆମେ ଭୁଜି ଭୁଜା ଖାଇଦେଲୁ ଆଉ ଆସଲୁ ମୋର୍ ବହୁ ଘରକେ, କେନ୍ କି ମୋର୍ ବହୁର ମା ଘର ବି ହେଇ ଡୁଡ଼କା ହିଏ, ଘର ପାଖେ ପୁରା ଅଛେ ଘର। ତ ଏଇଟା ମିଷ୍ଟି ବାପା ଘରେ ସମସ୍ତେ ଏଇଟା କଥା ଲାଗୁଛନ୍, ରଘୁ ଦାଦା ମୋର୍ ବାପା କରି। ଆଉ ଇଆଡ଼େ ଯେ ଇ ନନ୍ଦ ଭାଉଜଙ୍କର କଥା ଶୁନି କରି କି ନିହେଁ, କଥା ଲାଗୁଛନ୍, କେନ୍ ଲାଗୁଛନ୍ ଜାନି ପାରୁଥି ରେ ବୁଆ। ଆଉ ଏଇଟା ମୋର୍ ମାଇର୍ ତାକର ମା ଥିଲେ, ତାକର ବହୁ, ବହୁ ନା ଭେବ ଥିଲେ, ଆଉ ବାକି ଯେନ୍ ଅଛନ୍ ମୋର୍ ମାଇ ମାନେ ଅନ୍ ସେଟା। ତ ଫ୍ରେଣ୍ଡ, ମୋର୍ ବହୁ ନ ଟିକେ ଟାଇମ୍ ରହେଲି, ତାପରେ ଦେଖୁନ୍ ଫେର୍ ଏଇଟା ଆସଲି ଇଆଡ଼େ କାଣା ହଉଛେ ଦେଖମି ବୋଲେ ଯିବାର୍ ପାଖ ପାଖ ବାହାରିଥିଲୁ ନା। ତାପରେ ଏଇଟା ଦେଖୁନ୍ ସବୁ କାମ ସରଲା କି, ପାଞ୍ଚ ଲୋକର ଗୋଡ଼ ଧୋଉଛନ୍, ଯେନ୍ଟା କି ଏନ୍ତା ପାଞ୍ଚଟା ଆମର ସେଠି ପାଞ୍ଚଟା ଜାତିର ଯେନ୍ ଥିଲେ, ତ ସମସ୍ତଙ୍କର ଏଇଟା ଗୋଡ଼ ମାନେ ପ୍ରମୋଦ ଧୋଉଛେ। ଆଉ ତାରପରେ ଭଞ୍ଜା ମାଙ୍କର ଗୋଡ଼ ଧୋଇବା ସେ, ତ ଏଇଟା କିଏ ସେ ଯିବା, ସେ ଯିବା ଏନ୍ତା କଥାବାର୍ତ୍ତା ଲାଗୁଥିଲେ ଏଇଟା। ତ ଏଇଟା ଗୋଡ଼ ଧୋଉଛେ ଆଉ ଫୁଲ ଚନ୍ଦନ କରୁଛେ ସମସ୍ତଙ୍କର। ତ ଏଇଟା ଟିକେ ଭିଡ଼ିଓ ମୁଇଁ ବନେଇ ଦେଇଛେଁ, ଆପଣଙ୍କର ସାଙ୍ଗେ ଏଇଟା ସେୟାର କରୁଛେଁ ସେ ଭିଡ଼ିଓଟା। ଆଉ ସମସ୍ତେ ଇନ ବାହାରେ ଠିଆ ହେଇଥିଲେ, ଘରେ ବାକି ସମସ୍ତେ ଅଛନ୍ ଆଉ ବାହାରେ ଏନ ଠିଆ ହେଇଛନ୍। ଆମର୍ ଫ୍ୟାମିଲି ମେମ୍ବର ସମସ୍ତେ ପୁରା ଯାଇଥିଲେ ଏନକେ। ଆଉ ମୋର୍ ମାମୁଁ ମାନେ, ମୋର୍ ମାଇଁ ମାନେ, ଅଲ୍ ଟୋଟାଲ୍ ସମସ୍ତେ ପୁରା ଯାଇଥିଲେ। ଆଉ ଅଧା ଲୋକ୍ ତ ଯାଇକରି ରିଟର୍ନ ଆସି ବି ସାରିଥିଲେ, ମୁଇଁ ତାକର୍ ସାଙ୍ଗେ ଭେଟ୍ ନାଇଁ ପଡ଼ି, କାଲେ ଆମେ ଲେଟ୍‌ରେ ଗଲୁ, ତ ସେଥିର୍ଲାଗି। ତ ଦେଖୁନ୍, ଗୋଡ଼ ଧୁଆ ଚାଲିଛେ। ଇଆଡ଼େ ନା ବହୁତ ଜୋରସେ ପବନ ଦେଲା, ପୁରା ବର୍ଷା ଏତେ ଜୋରସେ, କାଣା କହେମି, ସବୁ ପୁରା ଖୁଲଲେ ସାଙ୍ଗ ସାଙ୍ଗ, ବହୁତ ଜୋରସେ ବର୍ଷା ହେଇଯାଇଥିଲା। ସମସ୍ତଙ୍କର ଗୋଡ଼ ଧୁଇ ସାରିଲା ପରେ ତାପରେ ଏଟା ପ୍ରମୋଦ ଧୋଉଛେ ତାର ଭଞ୍ଜା ଭାଞ୍ଜିର ଗୋଡ଼ ମାନେ। ତ ଭଞ୍ଜା ଗୁଟେ ହେଇଛେ ଏଥର, ବାକି ତ ଭାଞ୍ଜି ମାନେ ଅନ୍। ତ ତିନି ଜଣଙ୍କର ଗୋଡ଼ ଧୋଉଛେ, ନାଇଁ ଥାଇ ମାନେ ତ ଫେର୍ ଆନି ଯାଇଥିଲା କୈଳାସ। ତ ବାକି କାଙ୍କର ବାବୁ ଦିହ ନା ଟିକେ ଖରାପ ଅଛେ, ତ ସେ ଘାଲ ରହୁଥିଲା, ଘାଲ ନାଇଁ ରହୁଥାଇ। ତ ଦୁଇ ଭାଇରା ଜଲ୍ଦି ଜଲ୍ଦି ଗୋଡ଼ ଧୋଇଲେ। ପହେଲା ଆମର୍ ପ୍ରମୋଦ ଗୋଡ଼ ଧୋଇଲା, ତାପରେ କୈଳାସ ଏଟା ଗୋଡ଼ ଧୋଇଲା ତାର ଭଞ୍ଜା ଭାଞ୍ଜିର। ଆଉ ତାପରେ ଗୋଡ଼ ଧୁଆ ପାଏନ୍ ଦେଖୁନ୍ ଏଟା ପିଉଛନ୍। ଟିକେ ଟିକେ ହେଇଛେ ତ ଦୁଇ ଜଣ ଏଟା ପିଉଛନ୍ ଗୋଡ଼ ଧୁଆ ପାଏନ୍। ଆଉ ଆମର୍ କାଷ୍ଟରେ ନା ଯେନ୍ ବି ପୂଜା ପାଠ ହଉ, ଭଞ୍ଜା ମାନଙ୍କର ଗୋଡ଼ ଧୁଆ ପାଏନ୍ ନାଇଁ ପିଇଲେ ସେ ପୂଜାଟା ସଫଲ ନାଇଁ ହୁଏ କହେସନ୍। ତାପରେ ଦେଖୁନ୍, ଏଟା ମୋର୍ ମାଇଁ ମାନେ ଯୁଡ଼େ, ଏଟା ମୋର୍ ନାନୀ, ଆଉ ମୋର୍ ମା ବାବୁକେ ଧରିଛେ, ବାବୁ ବୋଲେ ଆମର୍ କଇଁରୀର ପୁଅଟା। ତ ଦେଖୁନ୍ ଫ୍ରେଣ୍ଡ, ଆଉ ଇଆଡ଼େ ଆମର୍ ପୁଚକୁଡ଼ୁ ନିନି ଖାଉଛେ, ବୋଲେ ମୋର୍ ନାତେନ୍ ଦେଖୁନ୍, ଓ ଏଇ ବୁଢ଼ୀ ହେଇଗଲିନ ମୁଇଁ। ତ ମୋର୍ ନାତେନ୍ ଦେଖୁନ୍, ଆଉ ମୋର୍ ବୋହୁ, ଆଉ ସିଆଡ଼େ ଯେନ୍ ବଇଛେ ସେ ବିସ୍କୁଟ୍, ହେଟା ଆମର୍ ନିନି, ହେଟା ମୋର୍ ଭାଞ୍ଜି। ଆଉ ଏଇଟା ଆମର୍ କଇଁରୀ ବୁଢ଼ୀର ପୁଅ, ଆପଣମାନେ ଦେଖିଛନ୍ ମୋର୍ ବ୍ଲଗ୍ରେ, ସେ ଗାଁକେ ଯେନ୍ ଯାଇଥିଲୁ। ଏଇଟା ଯୁଡ଼େ ବଇଛନ୍ ମୋର୍ ମାଇଁ। ତାପରେ ନା ଯେନ୍ ସନ୍ଧ୍ୟାରେ ଯେନ୍ ବଏସନ୍, ବୋଲେ ଜାଣା ବି ପଟାପୁଟି କରବାର୍ ଥିସି, ଯେତେ ଝି ଭଉଣୀକୁ ପଚରା ଉଚରା କେନ୍ତା କାଣା କରବି, ଭାଗ ଭୁଗି ଜାଣା ବି ଥିସି, ସବୁ କଥା ଲାଗସନ୍। ଯେହେତୁ ମୋର୍ ମାଇଁର ତାକର୍ ଭାଇ ଦାଦା କେହି ନାଇଁନ, ତ ବାକି ତାକର୍ ନାନା ମାନେ ତିନିଟା ଅଛନ୍, ଯେନେ ମୁଇଁ ନାଇଁ ଏଥିର ଜାନିଛେ। ତ ସେମାନଙ୍କୁ ପଚରା ଉଚରା କରବାର ଦାୟିତ୍ୱଟା ଇହାଦେ ଆମର୍ ପ୍ରମୋଦ ଉପରେ। ତ ସେଟା କଥାବାର୍ତ୍ତା ଲାଗୁଥିଲେ ଯେ କେନ୍ତା କାଣା କରାହେବା, ଆଉ ସମସ୍ତେ କୁହାକୁହି ହଉଥିଲେ। ତ ଯେହେତୁ ଆଉ କେହି ନାଇନ ତାକର୍ ଘରେ, ମୋର୍ ମା ଘରେ, ତ ସେଥିର୍ଲାଗି ପ୍ରମୋଦ ଆଉ ମୋର୍ ମାଇଁ ଘରେ ଇହାଦେ ପଚରା ଉଚରା ଜାନା ନାହିଁ କରିବି ନ କେନ୍ତା ସେଟା ବୋଲେ ସେ ଡିସ୍କସନ୍ଟା ଚାଲୁଥିଲା। ସେ ଟାଇମ୍ରେ ସବୁ ପଟାପୁଟି ଚାଲୁଥିଲା। ତାପରେ ଫ୍ରେଣ୍ଡ, ସମସ୍ତେ ଆମେ ବାହାରି ବସଲୁ ଯାର୍ ଯାର୍ ଘରକେ ସେ ସେ ଯିବାର୍ ଲାଗି। ବର୍ଷା ତ ବହୁତ ଜୋରସେ ହଉଥିଲା ଏ ଟାଇମ୍ରେ, ତ ଅଟକିଥିଲୁ ସମସ୍ତେ ଏଇଟା ବର୍ଷା ଛାଡ଼ଲେ ଯିମୁ ବୋଲିକିରି। ମିଷ୍ଟି ନା ବାବୁ ସାଙ୍ଗେ ଲାଗୁଛେ। ଆଉ ମିଷ୍ଟି ଆମେ ବାହାରି ସାରିଥିଲୁ ଆଗରୁ, ବାକି ବର୍ଷା ହେଲା ବୋଲେ ଫେର୍ ଅଟକି ଦେଇଥିଲୁ ଏଇଟା। ତ ଏଇଟା ମୋର୍ ନାନୀ ଦୁଇଟା ଦେଖୁନ୍, ଆଉ ଏଇଟା ମୋର୍ ନିନି। ଆମର୍ ଜଗଦୁ ତ ସିଆଡ଼େ ବ୍ୟସ୍ତ ଅଛେ। ତାପରେ ଫ୍ରେଣ୍ଡ, ଆମେ ପଲେଇ ଆସ୍ଲୁ ଏଇଟା। ତ ଆମେ ଇହାଦେ ଯାଉଛୁଁ ଫାସଡ଼କେ, ମାମୁଁ ଘରକେ ଯିମୁ। ଆଉ ବର୍ଷା ହେଇସାରିଲା ପରେ ପାଗଟା ନା ଯେନ୍ ମସ୍ତ ଥିସି ଫ୍ରେଣ୍ଡ, କାଣା କହେମି। ଆଉ ଗାଁ ଗହଲି ଏରିଆ ତ ଯେନ୍ ସବୁ ଗ୍ରୀନ୍ ଗ୍ରୀନ୍ ଦିଶୁଥିସି, ଆଉ କାଣା କହେମି, ବହୁତ ଭଲ୍ ଲାଗ୍ସି। ଆଉ ବହୁତ ଥଣ୍ଡା ପବନ ପୁରା ଦଉଥିଲା। ଆଉ ମିଷ୍ଟି ବି ନା କାଣା କହୁଥିଲା, ତ ସେ ଗାଡ଼ିର ଆବାଜରେ କିଛି ନାଇଁ ଶୁଭୁଥାଇ। ତ ସେଥିର୍ଲାଗି ମୁଇଁ ଭଏସ୍ ଓଭରଟା ଦଉଛେଁ। ଆଉ ବହୁତ ଭଲ୍ ଲାଗଲା ଫ୍ରେଣ୍ଡ ଆସିକରି। ତ ଆଜିର ଭିଡ଼ିଓଟା ଏତ୍କି। ଆପଣଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ କରବେ, ସେୟାର କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ।